ପ୍ରକୃତି ରଚିଛେ ତାଣ୍ଡବ ଲୀଳା, କ୍ଷଣିକର୍ ଲାଗି ହେଇଛେ ଜନଜୀବନ, ଗଛ ବୃକ୍ଷ ସବୁ ନକସାନ କରିଛେ। ପ୍ରକୃତିର ତାଣ୍ଡବ ଆଗକେ ମୁନୁଷ ପୁରା ପୁରା ବେବସ ଆଜ୍ଞା। ଯେନ୍ଟା କି ଆଜ୍ ଆମେ ଇ କଥା କହୁଛୁଁ, ବରଗଡ଼ ଜିଲ୍ଲା ବରଗଡ଼ ବ୍ଲକ ଅନ୍ତର୍ଗତ ଚକରକେନ୍ ଗାଁରେ 1ରୁ 3 କିଲୋମିଟର ପରିସର ଭିତରେ ଗୁଟେ ସୁପର ସାଇକ୍ଲୋନର ବେଶୀ ତାର ମାନେ ତାଣ୍ଡବ ହେଇଛେ, ଯେନ୍ଟା କି କ୍ୟାମେରା କେଭେ ମିଛ ନାଇଁ କହେ। ଆପଣମାନଙ୍କର ସାମ୍ନାରେ ଆମେ ଫଟୋ ରଖମୁ, ଦେଖି ପାରୁଥିବେ। ମୁଇଁ ବର୍ତ୍ତମାନ ଠିଆ ହେଇଛେଁ ଚକରକେନ୍ କଲେଜ, +2 କଲେଜର ସାମ୍ନାରେ। କ୍ୟାମେରା ପର୍ସନକେ କହେମି କେନ୍ ପ୍ରକାରର ଧ୍ୱଂସ ବିଧ୍ୱଂସ କରିଛେ। ଦେଖୁନ୍, ବିଲ୍ଡିଂ ଉପରେ ପଡ଼ିଛେ, ଚକରକେନ୍ କଲେଜ ଲିଖା ହେଇଛେ। ଦେଖୁନ୍, ନବଜ୍ୟୋତି ଉଚ୍ଚ ମାଧ୍ୟମିକ ବିଦ୍ୟାଳୟ। ଇ ଜାଗାରେ ଆଜ୍ଞା ସବୁ ଗଛ ଖୁଟ ସବୁ ଯାହା ଯାହା ଅଛେ ଭାଙ୍ଗି କରି ସବୁ ଅସ୍ତ ବ୍ୟସ୍ତ ହେଇକରି ପଡ଼ିଛେ। ଫ୍ରଣ୍ଟକେ ବି ଦେଖୁଥିବେ ର ସବୁଆଡ଼େ ପୁରା ଯେତ୍କି ଯେତ୍କି ଗଛ ଜଗା ହେଇଥିଲା, ସୌନ୍ଦର୍ଯ୍ୟକରଣ କରା ହେଇଥିଲା, ଇନିର୍ ଗୁରୁଜୀ ମାନେ, ଇନିର୍ ଲେକ୍ଚରର ମାନେ, ପ୍ରିନ୍ସିପାଲ ଆଜ୍ଞା ମାନେ ଯେନ୍ କଠିନ ପରିଶ୍ରମ କରିକରି ତାକର ଅଭୁଲା ସ୍ମୃତି ଆମେ ଛାଡ଼ି ଯିମୁ ବୋଲୁଥିଲେ, ପ୍ରକୃତିଟେ ସେଟା ସହି ନା ପାରିକରି ସବୁ ଗଛ ପଡ଼ିଛେ ଆଜ୍ଞା କଲେଜ ଉପରେ, କଲେଜର ଉପରେ ସବୁ ପଡ଼ିଛେ। ଭିଡିଓରେ ବନି କରି ରହୁନ୍, ଆମେ ଗାଁକେ ବି ବାହାରିଛୁ, ଗାଁରେ କେନ୍ ପ୍ରକାର ପରିସ୍ଥିତି ଅଛେ, ଚକରକେନ୍ ଗାଁକେ ପ୍ରଶାସନର ସୁବିଧା ପହୁଞ୍ଚିଲାନ କି ନୁହେଁ ପହୁଞ୍ଚେ, ସେଟା ବି ଆମେ ଦେଖାମୁ। ଭିଡିଓରେ ଲାଷ୍ଟ ତକ୍ ବନିକରି ରହୁନ୍। ଭିଡିଓ ଟିକେ ଲମ୍ବା ହେଇପାରେ ମୋର ପ୍ରିୟ ଦର୍ଶକ ବନ୍ଧୁ, କିନ୍ତୁ ଚକରକେନ୍ କଲେଜର କେନ୍ ପ୍ରକାର ଦୁରାବସ୍ଥା ହେଇଛେ, କେହି ନେ ଥେଇ ଆଜ୍ଞା, ଜନଜୀବନ ନକସାନ ନେ ହେଇ, କିନ୍ତୁ ବିଲ୍ଡିଂ ଉପରେ ସବୁ ଗଛ ପଡ଼ିଛେ, ଯାହା ଯାହା ଥିଲା। ଟିକେ ବନିକରି ରହେବେ। ଦେଖି ପାରୁଥିବେ, ଆମେ ଅଛୁ ଫେର୍ ସେଇ ଚକରକେନ୍ କଲେଜର ଦୃଶ୍ୟ। କ୍ୟାମେରା ପର୍ସନକେ କହେମି କେନ୍ ପ୍ରକାରେ ଆଜ୍ଞା ପ୍ରକୃତିର ତାଣ୍ଡବ ରଚନା ହେଇଛେ, ସାଇକ୍ଲୋନ ଟାଇପର ଧୋକା ଗଡ୍ଡି ହେଇଛେ, ଆର୍ କେନ୍ ପ୍ରକାରେ ଗଛ ଭାଙ୍ଗିଛେ, ପୁରା ଭଉଁରେ ଘରେ ପଡ଼ିଛେ ଆଜ୍ଞା, ଘରେ ପଡ଼ିଛେ, ଟଏଲେଟ ଉପରେ ପଡ଼ିଛେ। ହୁଏତ ସେ ଜାଗାରେ କିଏ ଯଦି ଥିତେ, ଗୁଟେ ଅନମୋଲ ଜୀବନ ଯାଇଥିତା, କିନ୍ତୁ କାହାରିର୍ କିଛି କ୍ଷୟକ୍ଷତି ନାଇଁ ହେଇ। କିନ୍ତୁ ଗଛ ସଫା କରବାର୍ କେ ଯଦି ପ୍ରଶାସନ ସହଯୋଗ ନାଇଁ କରବା, ମାସ ମହିନା ସମୟ ଲାଗିଯିବା କଲେଜ ପ୍ରଶାସନକେ। ଇ ଜାଗାକେ ବି ଦୃଷ୍ଟି ପକାବାର୍ କେ ଆମେ ପ୍ରଶାସନକେ ନିବେଦନ କରୁଛୁଁ ହାତ ଯୋଡ଼ି କରି। ଆର୍ ଭିଡିଓରେ ବନିକରି ରହୁନ୍ ଆଜ୍ଞା, ଦେଖଉଛୁଁ ଆମେ। ଆପଣମାନଙ୍କର ସାମ୍ନାରେ ରହୁଛେ, ଉଜରି ଯାଇଛେ ଚକରକେନ୍ କଲେଜର ସୌନ୍ଦର୍ଯ୍ୟକରଣ। ଧୁକା ଗଡ୍ଡି ଆସିକରି ବିଶାଲ ବିଶାଲ ଦ୍ରୁମ ମାନେ ଟଲି ପଡ଼ିଛେ। ବହୁତ ପରିଶ୍ରମରେ ଆଜ୍ଞା ମାନେ ଗଛ ଜଗେଇଥିଲେ, କିନ୍ତୁ ପ୍ରକୃତି ସହି ନାଇଁ ପାରିକରି ଆଜ୍ଞା କେତେ ଜୋର ଧୁକା ହେଇଥିବା ଆପଣ ବିଚାର କରୁନ୍। ଦେଖୁନ୍, ଟୋଟାଲ ଭଉଁରେ ସବୁ ଭାଙ୍ଗି କରି ପଡ଼ି ଯାଇଛେ। ଇଆଡ଼େ ବି ଦେଖୁଥିବେ, ଯେତ୍କି ଗଛ ଥିଲା ସବୁ ନଇଁ ପଡ଼ିଛେ। ଆର୍ ଆଗକେ ବନିକରି ରହୁନ୍, ଦେଖଉଛୁଁ ଆଜ୍ଞା। ଚକରକେନ୍ +2 କଲେଜ ସାମ୍ନାରେ ଆମେ ଦେଖଉଛୁଁ, ଦେଖବେ ଆଜ୍ଞା, ଅଫିସ ସାମ୍ନାରେ କେନ୍ତା ଗଛ ମାନେ ଭାଙ୍ଗି ଭାଙ୍ଗି, ଅନମୋଲ ଗଛ ମାନେ ସବୁ ଭାଙ୍ଗି ଯାଇଛେ। ତାର ବାହାରେ ତାର ପାରିପାର୍ଶ୍ୱିକ ପରିସ୍ଥିତି ଯେନ୍ ଥିଲା, ସାମ୍ନାରେ ଗୁଟେ ରାଇସ୍ ମିଲ୍ ଅଛେ, ଦେଖୁନ୍ ଟୋଟାଲ ଗଛ ଆଜ୍ଞା, ଟୋଟାଲ ସବୁ ଗଛ ଭାଙ୍ଗି ଯାଇଛେ। କହେମି ମୁଇଁ, ଅନୁରୋଧ କରମି ଟିକେ ଦେଖାବେ, ଉପରୁ ଆଜବେଷ୍ଟର ଉଡ଼ି କରି ବି ମିଲର ସବୁ ପୁଲା ହେଇକରି ଧୁକାରେ ଉଡ଼ି ଯାଇଛେ। ଆର୍ ଟିକେ ବନିକରି ରହୁନ୍ ଆମର ସାଙ୍ଗେ, ଆସୁନ୍ ଦେଖାମୁ କେଡ଼େ କେଡ଼େ ଗଛ ଆଜ୍ଞା, କେଡ଼େ କେଡ଼େ ଗଛ ଭାଙ୍ଗି କରି ପଡ଼ିଛେ। ଆପଣମାନେ ଭିଡିଓକେ ଟିକେ ଧୈର୍ଯ୍ୟ ସହିତ ଦେଖତେ ଯାଉନ୍ ଯେ ଆମର ଯେନ୍ ଛୁଆମାନେ, ଆମର ଭବିଷ୍ୟତ ମାନେ ଯେନୁ ପଢୁଛନ୍, ସେହି ଜାଗାର ଦୁରାବସ୍ଥା କେନ୍ତା ହେଇଛେ, ଆପଣମାନେ ଟିକେ ଦେଖୁଥିବେ ଏଇଟା ଆଜ୍ଞା। ଦେଖୁନ୍ କେଡ଼େ କେଡ଼େ ଗଛ ମାନେ ଗେଟ୍ ସାମ୍ନାରେ ଟଲି କରି ପଡ଼ି ଯାଇଛେ, ସବୁ ଗଛ ପଡ଼ି ଯାଇଛେ ଆଜ୍ଞା। ଆର୍ ଇ ଆଡ଼କେ ଦେଖାବେ କହେମି ମୁଇଁ ଟିକେ, ପୁରା ପୁରା ସବୁ ବିଶାଲ ବିଶାଲ ଗଛ ମାନେ ସବୁ ପଡ଼ି ଯାଇଛେ। ଯେ ଭଗବାନଙ୍କର ଇଟା କରୁଣା ରହିଛେ ଆଜ୍ଞା, ଯେ କୌଣସି ପ୍ରକାର ଜୀବନର ନୁକସାନ ନାଇଁ ଘଟି, ସେ ସମୟକେ କୌଣସି ଲୋକ ଯାତାୟାତ ନାଇଁ କରୁଥେଁ କିମ୍ବା ଇ ଜାଗାରେ ନାଇଁ ଥେଁ। ଛୁଆମାନେ ବି ଯୁଆ ଆସା ହେବାର୍ କେ ବହୁତ ତକଲିଫ ଭୋଗ କରୁଛନ୍ କଲେଜ ଷ୍ଟୁଡେଣ୍ଟ ମାନେ, ଯେନ୍ଟା କି ଗଛ ପଡ଼ି ଯାଇଛେ, ଇଟା ଅବରୋଧ ହେଇଯାଇଛେ ରାସ୍ତାଟା। ଇଆଡ଼ ଦେଖୁନ୍ କେଡ଼େ କେଡ଼େ ଗଛ ପଡ଼ି ଯାଇଛେ ଆଜ୍ଞା। ଇଆଡ଼ ଦେଖୁନ୍, ସବୁ ରାସ୍ତାରେ ପଡ଼ିଛେ, ଉଫଡ଼ି ଯାଇଛେ ଗଛ ସବୁ। ଇଆଡ଼ ଦେଖୁନ୍, ଉଫଡ଼ି କରି ପଡ଼ିଛେ, ଇଟା ରାସ୍ତାରେ ସବୁ ପଡ଼ିଛେ। ପ୍ରଶାସନକେ ଆମର ନିବେଦନ ରହେବା, ଇଥିର୍ ଉପରେ ବି ଟିକେ ଦୃଷ୍ଟି ଆକର୍ଷଣ କରି କରି କଲେଜ ଯେନ୍ତା ପୁନର୍ଗଠିତ ହେଇପାରବା, ଲକ୍ଷ ଲକ୍ଷ ଛୁଆଙ୍କର ଭବିଷ୍ୟତ ଯେହେତୁ ନିର୍ଣ୍ଣୟ କରୁଛେ। ପ୍ରକୃତିର୍ ଆଗକେ ତ କାହାରିର୍ ମନୁଷର ନାଇଁ ଚଲେ ଆଜ୍ଞା, ଫେର୍ ବି ଯେହେତୁ ପ୍ରଶାସନ ବୋଲିକରି ଗୁଟେ ଜିନିଷଟେ ଅଛେ, ପ୍ରଶାସନ କଲେଜ ଲାଗି ଇ ଯେନ୍ କଲେଜର ନକସାନ ହେଇଛେ, ସେଥିର୍ ଲାଗି ତତ୍ପରତା ଦେଖାବା ବୋଲିକରି ଆମେ ଆଶା ପୋଷଣ କରୁଛୁଁ। ଆଗକେ ଫେର୍ ବି ଭିଡିଓରେ ବନିକରି ରହୁନ୍। ଦେଖି ପାରୁଥିବେ ଆଜ୍ଞା ଯେ ଚକରକେନ୍ କଲେଜର କେନ୍ ପ୍ରକାର ଗୁଟେ ବି ଗଛ ନାଇଁନ, ସବୁ ନଇଁ ପଡ଼ିଛେ। ମନୁଷ୍ୟର ଜୀବନର ନକସାନ ନାଇଁ, କିନ୍ତୁ ପ୍ରକୃତି ଯେନ୍ ପ୍ରକାର ତାଣ୍ଡବ ରଚନା କରିଛେ, ଚକରକେନ୍ କଲେଜ ବର୍ତ୍ତମାନ ଉଜୁଡ଼ି ଯାଇଛେ ଆଜ୍ଞା। ଦେଖବେ, କ୍ୟାମେରା ପର୍ସନ କହେମି, ଗୁଟେ ବି ଗଛ ଆର୍ ନାଇଁନ, ଟୋଟାଲ ଉଫୁଡ଼ି ଯାଇଛେ ଆଜ୍ଞା, ଟୋଟାଲ ଉଫୁଡ଼ି ଯାଇଛେ। ବାତ୍ୟା କେଡ଼େ ଭୟଙ୍କର ହେଇଥିବା ଆପଣମାନଙ୍କର ସାମ୍ନାରେ ରହୁଛେ। ଦେଖୁନ୍, ଟୋଟାଲ ଗଛ ବୃକ୍ଷ ଯାହା ଅଛେ ଆଜ୍ଞା, ସବୁ ଭାଙ୍ଗି ଯାଇଛେ, ସବୁ, ଗୁଟେ ନାଇଁନ। ତାର ବାହାରେ ଦେଖବାର୍ କେ ଗଲେ ଦିନେ ପରେ ରାସ୍ତା ସଫା କରା ହେଇଛେ। ଇଟା ପୁରା ମୁଖ୍ୟ ରାସ୍ତା ଏ ଚକରକେନ୍ କେ ଯିବାରଟା। ଆର୍ ଦେଖି ପାରୁଥିବେ ଦୃଶ୍ୟ, କେତେ କରାଳ ଦୃଶ୍ୟଟେ ହେଇଥିବା। ଗୁଟେ ଗଛ ଆର୍ ନାଇଁନ ଆଜ୍ଞା, ସବୁ ଭାଙ୍ଗି ଯାଇଛେ, ରାସ୍ତାଟା ହଟା ଯାଇଛେ। ଭିଡିଓରେ ବନିକରି ରହୁନ୍, ପୁଣି ଆକୁତ୍ରି ଦୃଶ୍ୟ ଆମେ ଦେଖଉଛୁ। ଚକରକେନ୍ ଯେନ୍ ପ୍ରକାରର ନକସାନଟେ ହେଇଛେ ଆଜ୍ଞା, ବର୍ତ୍ତମାନ ଆମେ ଗାଁ ଭିତରକେ ଯାଇଥିଲୁ, ଆସୁଛୁ। ରିଲିଫ ସାମଗ୍ରୀ ବିଭିନ୍ନ ସ୍ୱେଚ୍ଛାସେବୀ ଅନୁଷ୍ଠାନ ମାନେ ଯାଇକରି ବିସ୍କୁଟ ଫିସ୍କୁଟ, ଚୁଡ଼ା ଇଆଡ଼୍ ସିଆଡ଼୍ କରିକରି ଦଉଛନ୍। ଫାୟାର ଗାଡ଼ି ଯୁଡ଼େ ଲାଗିଛେ। ମାନ୍ୟବର ଏମଏଲଏ ବରଗଡ଼ ଆସିଥିଲେ ଲୋକଙ୍କର ଦୁଃଖ ସୁଖ ବୁଝବାର୍ କେ। ତାକର ସାଙ୍ଗେ ଆମର ଯାହା ନଲେଜରେ ଅଛେ, ଉପଜିଲ୍ଲାପାଲ ବି ଚକରକେନ୍ କେ ଆସିଥିଲେ, ବିଡିଓ ବି ଆସିଥିଲେ, ତହସିଲଦାର ବି ଆସିଥିଲେ। ଆସି ଆସି ପଲେଇ ଯାଉଛନ୍, ସମସ୍ତେ ପ୍ରତିଶ୍ରୁତି ଦଉଛନ୍, କିନ୍ତୁ ମୁକ୍ତ କଣ୍ଠରେ ମୁଇଁ ପଚରାବାର୍ କେ ଚାହୁଁଛେଁ ସ୍ପଷ୍ଟତାର ସହିତ ଦୁହି ସରକାର କେ। ସରକାର ଆଉଛେ ଆର୍ ଯାଉଛେ, କେହେ ଆର୍ ମାଟିର୍ ଘରେ ନାଇଁ ରହନ୍ ବୋଲିକରି 24 ବର୍ଷର ପ୍ରତିଶ୍ରୁତି ଦେଲେ ଗତ ସରକାର। ବର୍ତ୍ତମାନର ସରକାରରେ କେ ବି 2 ବର୍ଷ ସମୟ ହେଲାନ, କିନ୍ତୁ ମାଟିର୍ ଘର ବର୍ତ୍ତମାନ ବି ଚକରକେନରେ ଅପର୍ଯ୍ୟାପ୍ତ ପରିମାଣରେ ଅଛେ ତେଲ୍ ଆଜ୍ଞା, ପ୍ରଚୁର ପରିମାଣରେ ମାଟିର୍ ଘର ଅଛେ ତେଲ୍, ଯେନ୍ଟା କି ଏନ୍ତା ହିସାବେ ଧସକିଛେ, ଲୋକଙ୍କର କ୍ଷତି ହେଇଛେ, ଲକ୍ଷ ଲକ୍ଷ ଟଙ୍କାର ଧନ ସମ୍ପତ୍ତି କ୍ଷତି ହେଇଛେ, ଯେନ୍ଟା କି ଦେଖଲେ ବର୍ଣ୍ଣନା କରି ନାଇଁ ହେବାର୍। ଆର୍ ପାଷାଣ ହେଲେ ବି ତରଲି ଯିବା ଆଜ୍ଞା। ଲୋକ ବହୁତ ଅବ୍ୟବସ୍ଥା ଘେରରେ ଅଛନ୍। ଯେନ୍ ଆଜ୍ଞା ମାନେ ବି ଭିଡିଓ ଦେଖୁଛନ୍, ଦୟା କରି ଆସିକରି ମାନବ ସେବା ହିଁ ପରମ ଧର୍ମ ବୋଲି ବିଚାର କରିକରି ଯାର୍ ଯାର୍ ପାଖେ ବି ଅଛେ, ଆସିକରି ଟିକେ ସହଯୋଗର ହାତ ବଢ଼ାବେ ବୋଲିକରି ଆମର ଆପଣମାନଙ୍କୁ ବିନୀତ ଅନୁରୋଧ ରହୁଛେ। ଆର୍ ସରକାର ସଚେତନ ବାର୍ତ୍ତା ନେଇ ଯାଉନ୍ ଆଜ୍ଞା, ଯେ ଯେନ୍ ମାନଙ୍କର ଘର ଧସକିଛେ, ମାଟିର୍ ଘରେ ଯେନ୍ ମାନେ ଅଛନ୍, ତାହାକୁ ପକ୍କା ଘର ପ୍ରଦାନ କରାଯାଉ। ଆର୍ ଭବିଷ୍ୟତରେ ବି ପ୍ରକୃତି ନିୟତି ଯେନ୍ ଖେଲଟେ ଖେଲିଛେ, ଇ ପ୍ରକାର କେନ୍ସି ଗାଁନୁ କାହାରିର୍ ଉପରେ ନାଇଁ ଘଟୁ, ଭଗବାନ କେ ଆମର ଏତ୍କି ମାଗୁଣି ରହେବା ଆଜ୍ଞା। ଆର୍ ଯେନ୍ କଲେଜରେ ଲକ୍ଷ ଲକ୍ଷ ଛୁଆ ମଣିଷ ହଉଛନ୍, ଆମର ଭବିଷ୍ୟତ ଯେନୁ ଗଢ଼ି ଉଠୁଛେ, ତାର ଅବସ୍ଥା ବି କେନ୍ତା ଅଛେ ଦେଖି ନଉନ୍। ପୁରା କଲେଜ ଉପରେ ସବୁ ଗଛ ପଡ଼ିଛେ। ପ୍ରଶାସନର ଆଁଖ୍ ନୁହେଁ ପଡ଼େ ତେଲ୍, ତଥାପି ପ୍ରଶାସନର ଦୃଷ୍ଟି ଟିକେ ପଡ଼ୁ ଇ କଲେଜ ଉପରେ ଆର୍ ଚକରକେନ୍ ଗାଁ ଉପରେ। ଆମର ଚ୍ୟାନେଲ ତରଫରୁ, ଆମର ତରଫରୁ ନିଶ୍ଚିତ ହିସାବେ ଆମର ଗୁଟେ ସମବେଦନା ରହେବା। ଯେନ୍ ମାନେ ଦୁଃଖୀ ଅଛନ୍, ଯେନ୍ ମାନଙ୍କର ନକସାନ ହେଇଛେ, ଲୋକଙ୍କର ଟ୍ରାକ୍ଟର ଉଡ଼ି ଯାଇଛେ, ଗାଡ଼ି ମଟର ଉପରେ ଗଛ ପଡ଼ି ଯାଇଛେ, କିନ୍ତୁ ଆଜ୍ଞା ଭଗବାନଙ୍କର ଆଶୀର୍ବାଦ ଯେ କୌଣସି ଜୀବନର ନକସାନ ନାଇଁ ଘଟେ, ସେଥିର୍ ଲାଗି ଭଗବାନକୁ ଆମେ 100 ଥର ଜୁହାର କରୁଛୁ। ପ୍ରତ୍ୟେକ ଜୀବନ ମୂଲ୍ୟବାନ ହେ। ସରକାର ବାହାଦୁର ଏଥିର୍ ଉପରେ ଟିକେ ତତ୍ପରତା ଦେଖଉନ୍। ଆର୍ ସୁରେଶ ପୂଜାରୀ ଆଜ୍ଞା ଯେନୁ ବି ଅଛନ୍, ଆପଣ ଦେଖୁଥିବେ ଯଦି, ଚକରକେନ୍ ଗାଁ କେ ଟିକେ ବୁଲି ଆସୁନ୍ ଆଜ୍ଞା। ଚକରକେନ୍ ଗାଁ କେ ବୁଲି ଆସୁନ୍। ଏସି ଭିତରେ ନିୟମ କାନୁନ ବନାବାରଟା ଅତି ସହଜ, କିନ୍ତୁ ଗ୍ରାଉଣ୍ଡ ଜିରୋ କେ ଆସୁନ୍, ଲୋକଙ୍କର ଦୁଃଖ ସୁଖ ଟିକେ ଦେଖୁନ୍, ଆର୍ ତାପରେ ନୀତି ନିୟମ ପ୍ରଣୟନ କରବେ। ଆଉ ତାକର ଲାଗି ଯେନ୍ ଖାଦ୍ୟ ବ୍ୟବସ୍ଥା କରାହେଇଛେ, ସେଥିର୍ ଉପରେ ବି ପ୍ରଶାସନ ଟିକେ ସଜାଗ ରହେବେ ବୋଲିକରି ଆମର ଅନୁରୋଧ ରହୁଛେ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।